ଫିଲହାଲ ଆମର ପ୍ୟାଣ୍ଟ ତ ହେଇଗଲାନ, ଇଛୁନ ଆମର ସାର୍ଟ ପ୍ୟାଣ୍ଟ ଯେତେ ଅଛି ସବୁ ବତରାମା। ବାକି ଗାଇସ୍, ମାନେ କ୍ୟାଣ୍ଟିନ୍ ଖାନା ଖୁନି ନି ଖେଇ ଯେନ, ହେଥିର୍ ଲାଗି ଏଇଟା ପାଖେ ଏକା ଦୁକାନ ଥିଲାନ, ତ ଆମର କମ୍ପାନୀ ସାମନାରେ ଏକା ଏଇଟା ଦୁକାନରେ ବସିକରି, ମାନେ ଏଇଟା 12 ମାସି ଚାଷ ଦେଖୁଛ କି ନି, ସବୁବେଲେ ଜୋର ବି ଅଛେ ପାଖେ ନ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ତାରିଣୀ, ଜୟ ମା ସମଲେଇ। ତ କେନ୍ତା ଅଛ ଆପଣମାନେ? ଆଶା ଅଛି ଆପଣ ଭଲ୍ ଥିବେ, ଆର୍ ମୁଇଁ ବି ବହୁତ ହି ଭଲ୍ ଅଛେଁ। ଆଉ ଯେନ୍ତା ଜାଣିଛ କି ମୁଇଁ ଆସିଛେ ତାମିଲନାଡୁ କାମ କରି। ତ ଗାଇସ୍, ମାନେ ଆଜି ଅଛେ ରବିବାର ବଲ ତ, ଆଜି ମାନେ ଶୁଇ ଦେଇଥିନୁ ଯେ କିନି କାଣା ହେ କହେମି, ଇହାଦେ ଯାଇକିରି ଉଠିଛେ, ମାନେ 10 ବାଜଛେ, ଇହାଦେ ଉଠିଛେ, ମାନେ ଉଠବାଟା ତ କିନି 7 ବଜେ ଉଠିଥିନି ବଲ ତ, ହେଲେ ଫୋନ୍ ଫୋନ୍ ଖେଲି ଖୁଲା କରିକି 10 ବାଜିଗଲା, କେତେବେଲେ ସୋର୍ ବି ନି ପାଏନି। ବାକି ତମେ ଗୁଟେ ଜିନିଷ୍ ନୋଟିସ୍ କରିଥିବ କି ବାବୁ ଦାଢ଼ି ଡୁଢା ମେଛା ମୁଛି ନି କଟେ ସବୁ ବୋଲୁଥିଲା, କେନ୍ତା କାଟି ହେଲା ବୋଲୁଛ। ଏଟା ଦେଖୁଛ, ମାନେ ଏଟା ଦାଢ଼ି ଡୁଢା କଟେଇ ଦେଇଛେ ନ, ଆରୁ କିନି ବାଲ୍ ବି ଟିକେ ଟିକେ ତରେ ତରେ କଟେଇଛେ ଆମର ତ, ମାନେ କିନି ଘରକେ କଲ୍ କରିଥିଲି ମଝିରେ ବଲ ତ, ଇ ପ୍ରକାର କଥା କହିଲେ ଯେ କିନି କାଣା ବି କହିମି, ଦାଢ଼ି କଟେଇବାର ଏକା ପଡଲା, ବରା ନ ଦିଶୁନି କିନି, ସେଥିର୍ ଲାଗି କହିଲେ କି କାଟି ହେଇଯାଇ। ବାକି ଇହାଦେ ମାନେ 10 ବାଜଛେ, କିଛି ନି ଖାଇବା ଥିଲେ ବଲ ତ, ମାନେ ଆଜି କ୍ୟାଣ୍ଟିନ୍ କେ ନି ଯାଇ ନ ଖାଇ, କାଏଁ କି ବୋଇଲେ ଆଜି କ୍ୟାଣ୍ଟିନ୍ ରେ କିନି ଦହି ଭାତ ଦଉଛନ୍, ଯେନ୍ଟା କି ମତେ ପସନ୍ଦ ଲାଗେ। ମାନେ ରବିବାର ଦିନ ଦହି ଭାତ ଦେସନ୍, ସେଥିର୍ ଲାଗି ନି ଯାଇନ। ଆରୁ ଫିଲହାଲ ବାହାରେ ଅଛେଁ ଦେଖ, ମାନେ ଇହାଦେ କିନି ଆମର ପାର୍ଟି ବାଲେ ଶୁଇଛନ୍ ତାଲି, ସବେ ଶୁଇଛନ୍ ତାଲି ଡାଉନ୍ ହେଇକରି, ମାନେ ଦୁଇଟା ତ ନାଇଟ୍ ରେ ଆସଲେ, ତିନିଟା ତ ନାଇଟ୍ ରେ ଡ୍ୟୁଟି କରି କରି ଆସଲେ, ଆର୍ ମୁଇଁ ତ 9 ବଜେ ଯାଇଥିଲି, 6 ବଜେ ପଲେଇ ଆସଲି ତ। ତ ହେନ୍ତା ନ, ଆରୁ କିନି ସବେ ଇହାଦେ କିନି ସବ୍ ଶୁଇଛନ୍। ଆଜି ହେଲା ଭିଡ଼ିଓ କଣ୍ଟିନ୍ୟୁ ଲାଗି ରହ ତ, ଆଜି ଆମେ କାଣା କରୁଛେ, କାଣା କାଣା କରୁଛେ ସବୁ ଦେଖାମି, ଆରୁ ଆମର ବାହାରକେ ଆସିଲେ କାଣା କାଣା କାମ କରା ପଡ଼ସି, ସେଟା ବି ଆଜିକା ଦେଖାମି। ବାକି ଚલો, ଭୋକ୍ ଲାଗଲାନ, ଇହାଦେ 10 ବାଜିଲାନ, କିଛି ନି ଖାଇବାର୍ ତାଲି। ଚલો, ଦୁକାନ କେ ଯିମା, କାଣା କାଣା ଘିନି ଘୁନା କେ ମୁଇଁ ଆନୁଛେ, କାଣା ଦେଖଉଛେ, ହେଲା ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହି ତ, ଆଜିକା ପୁରା ଦେଖାମା ସବୁ କିଛି। ତ ଚାଲ, ଲାଗି ରହି। ତ ଗାଇସ୍, ଏଇଟା ଦେଖ, ଏଇଟା ହଉଛି ଆମର କମ୍ପାନୀ ଯେଟା କି, ଆଉ ଏଟା ହଉଛି ମେନ୍ ଗେଟ୍ ବଲ ତ, ମେନ୍ ରୋଡ ସାଇଡ୍ ରେ ଏକା ଅଛି ନା, ସେଟା ହଉଛି ଆମର କ୍ୱାର୍ଟର। ଲାଗି କରି ନା, କିଛି କଦମ ଆଗକେ ବଢଲେ ଏକା ଅଛି ନା, ଆର୍ ସାଇଡ୍ ରେ ବି ଦୁକାନ ମାନେ ସବୁ ଅଛି, ତେନକେ କାଣା ନେଇ ଯାର ଦେଖଉଛେ ମୁଇଁ। ଯୋ। ବାକି ଗାଇସ୍, ମାନେ କ୍ୟାଣ୍ଟିନ୍ ରେ ଖାନା ଖୁନି ନି ଖେଇ ଯେନ, ହେଥିର୍ ଲାଗି ଏଇଟା ପାଖେ ଏକା ଦୁକାନ ଥିଲାନ, ତ ଆମର କମ୍ପାନୀ ସାମନାରେ ଏକା ଏଇଟା ଦୁକାନରେ ବସିକରି ଖାଉଛୁଁ। ପିଲା ଏଇଟା ବିସ୍କୁଟ ବୁସ୍କୁଟ ଏଇଟା କାଣା କାଣା ଆନିଛୁଁ ବଲ ତ, କାଣା କହେମି ଆରୁ। ଚାଲ, ଖେଇ ଖୁଆ କରି ଏତ୍କେ ମୁଇଁ କାଣା କାଣା କରୁଛେଁ ଦେଖ, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହି ତ। ତ ମାନେ ଫାଇନାଲି ଖେଇ ଖୁଆ କରି ପଳେଇ ଆସିନି ଇହାଦେ। ଆଉ ଇହାଦେ ପୁରା ଦାଦା ବାହାର ଅଛି। ତ ଚାଲ, କାଣା କାଣା କରୁଛେଁ ମାନେ ଦେଖ ଚାଲ। ମାନେ କାଣା କହେମି, ଦେଖ, ବହୁତ କିଛି ପୁରା ସବୁ ବହି ଆଣିଛେ, ମୋର୍ ସାର୍ଟ ପ୍ୟାଣ୍ଟ କିଛି। ଦେଖୁଛ କେନ? ଏଟା ନ ବାହାରକେ ଆଇଲେ ଏନ୍ତା କରାର୍ ପଡ଼ସି। ମାନେ କିନି ଘରେ ଥିଲେ କିନି କିଛି ନି। ମା ମାନେ ବାପା ଯାହାକେ କହି କୁହା ଦେଲା ବେଲେ ବି ଜିନ୍ଦ କିନି କାଟିଲେ ବି ଯଦି ମନ୍ ନାଇଁ ଥିବା କହିଦେଲେ ଘରେ ବେଲେ ବି କାଟି ଦେବେ। ହେଲେ ଇଠାନେ କିଆ? ଇନେ କିଏ କାଟି ଆବ? ମାନେ ନିଜେ ନ ବାଧ୍ୟ ହେଇକରି ଯେନ୍ତା କହି ଲେଖା କାଚବାର୍ ପଡ଼ବା ନା, ଆର୍ କିଏ ତ ନି ନ। ନିଜେ ଏକା ଏଟା କରବାର୍ ପଡ଼ବା। ବାହାରକେ ଆଇଲେ ଏନ୍ତା କରବାର୍ ପଡ଼ସି, ଜାନଛ। ଆଗେ ଦେଖ କିନି ପୁରା କେତନି କେତେ ଏଇଟା ଆନିଛେ। ଫିଲହାଲ ଇଥିନେ ଏଖନ ସରଫ ସୁରଫା ଅଛେ ସବୁ ବର୍ଷ ବୋତଲ। ଓ ଭାଇ ସାହବ। ତ ଫିଲହାଲ ଆମର ପ୍ୟାଣ୍ଟ ତ ହେଇଗଲାନ, ଇଛୁନ ଆମର ସାର୍ଟ ପ୍ୟାଣ୍ଟ ଯେତେ ଅଛି ସବୁ ବତରାମା। ଭାଇ, ସବୁକେ ପହେଲା ବତରେଇ ଦଉଁ, ତାପରେ ହେଟା କରମା। ତ ଚલો, ମୁଇଁ ତାପରେ ଶୁଣାସି ଆରୁ ତାପରେ ଗାଧି ଗୁଧା କରି ଦେଖାମା ପଛେ। ହଁ। ବାକି ସବୁ ବୁତରେ ବୁତରେ ଦେଇ ନା, କିଛି କିଛି କରି କରମା। ଭାଇ ସାହବ। ତ ଗାଇସ୍, ଫିଲହାଲ ମୁଇଁ ଗାଧେଇ ଗୁଧା ଦେଲିନ, ଆଉ କିନି କାଣା କହୁନି, ପ୍ୟାଣ୍ଟ ସାର୍ଟ ଦେଖ କେନ୍ତା ଶୁଖା ହେଇଛେ, ଭାଇ ସାହବ। ବାକି ଇହାଦେ କିନି ମୋର୍ ଶୁଇବାର ପ୍ଲାନ୍ ଅଛେ, ତ ଚାଲ ମୁଇଁ ଶୁଉଛେଁ ନ, ମାନେ ଆଜି ଟିକେ ଛୁଟି ବି ଅଛେ, ତ ଚାଲ ମୁଇଁ ଶୁଉଛେଁ, ଆରୁ ଉପର ବେଲେ କେନ୍କେ ଯାଉଛେ କାଣା କର୍ମି ଦେଖାଏ ମୁଇଁ। ତ ଚାଲ, ଟାଟା, ଶୁଉଛେଁ। 3 hours later. ତ ଗାଇସ୍, ମାନେ ଶୀର୍ଷାଗର ଉଠନୁ, ଡାଇରେକ୍ଟ ମୁଇଁ ପଲେଇ ଆସିଛେଁ ଆମର କାବେରୀ ରିଭର ଆଡ଼େ। ମାନେ କିନି ଏଠୁ ଉଠନୁ ଆର୍ କିନି ମୁଡ୍ ଫ୍ରେଶ କରବାର୍ ଲାଗି ଇଭିନିଂ ଟାଇମରେ ପଲେଇ ଆସିଛେଁ କାବେରୀ ରିଭର ଆଡ଼େ। ବାକି ଚାଲ, ଏଟା ଖତରନାକ ଜିନିଷ ଗୋଟେ ଦେଖ ଏଟା। ମାନେ ଦେଖ, ସେଥର ଆସିଥିନୁ ବେଲକେ ଧାନ ଧୁନି ସବୁ କାଟି କୁଟା କରି ମଡେ ମୁଡା କରି ଭରୁଥିଲେ। ଇହାଦେ କିନି ଫେନ୍ ଦେଖ, ଧାନ ଏଟା କରବାର୍ ଲାଗି ଫେନ୍ ତୟାରୀ କରି ବସଲେନ ଇଆଡ଼େ। ମାନେ ପାଏନ୍ ପୁନି ଏଟା କରିଦେଲେନ, ଫେନ୍ ବୁତରେଇ ଦେଲେନ, ଆଉ ଫେନ୍ ପଲା ପୁଲି ବି ସିଆଡ଼େ ପକା ହେଇଛେନ। ଏଇଟାକେ ଫେନ୍ କିନି ଜୁତି ଜୁତା କରି ହେତେ ଫେନ୍ ଧାନ କରାହେବା। ମାନେ ଇଆଡ଼େ 12 ମାସି ଚାଷ ଦେଖୁଛ କିନି, ସବୁବେଲେ ଜୋର୍ ବି ଅଛେ ପାଖେ ନ, ଆର୍ ଇଆଡ଼େ ମାନେ ସବୁ ବୋରୱେଲ ଫୋରୱେଲ ସବୁ ସିଷ୍ଟମ ବି ଅଛେ ଆର୍ କିନି ଦେଖୁଛ। କାଣା ହିଁ କହେ, ପୁରା ଗଜବ ହିସାବେ ସବୁବେଲେ ଚାଷ ଇଟା। ମାନେ ଥରେ ଧାନ ଗଲା ଆର୍ ଘାଟା ହେଇଛେ, ଆମରଟା ବର୍ଷେ ଫେନ୍ ଅଟକିବାର ପଡ଼ସି, ହେଲେ ଇଠାନେ ହେନ୍ତା ନି। ଫେର୍ ଥରେ ଇଟା ଦେଖ, ରେଡି ହେଇଗଲାନ ଇଆଡ଼େ। ଏନର୍ ତ ନଡ଼ିଆ ଗଛ ଦେଖିକରି ଖୁସ୍ ଲାଗି ଯାଏସିନ। ବାକି ଚାଲ, କିଛି ସିନେମେଟିକ୍ ଭିଡ଼ିଓ ଗୁଡ଼ା ଦେଖଉଛେ ମୁଇଁ, ଭିଡ଼ିଓ କଣ୍ଟିନ୍ୟୁ ଲାଗି ରହି ତ। କାବେରୀ ରିଭର ତ ଦେଖିଛ, ଚାଲ ସିନେମେଟିକ୍ ସଟ୍ ଏନ୍ଜୟ କର। ଏ ତ ଫାଇନାଲି ଗାଇସ୍, ମାନେ କିନି ସାଡୁ ବୁଲିକିନି ପଲେଇ ଆସୁନ। ଆଉ କାଣା କହେମି, ମାନେ ଆଜିକା ଏନ୍ତା ଏକା ଦିନ ପଲେଇ ଗଲାନ, ମାନେ ଉଠନି, ଖାଏନି, ପିନି, ଫେନ୍ ଶୋଇଦେନି, ଫେନ୍ ଏତ୍କି ବୁଲି ଯାଇଥିନୁ। ବାକି ଆଜିର ଭିଡ଼ିଓକେ ଏନେ ଏଣ୍ଡ କରାନୁ ବୋଲ ତ। ମାନେ ସର୍ଟ ଆଣ୍ଡ ସିମ୍ପଲ୍ ବ୍ଲଗ୍ଟେ ଥିଲା, ଯେନ୍ତା କି ଦେଖଲ। ଆଉ କାଣା ବି କହେମି, ମାନେ ଭିଡ଼ିଓଟା ଭଲ ଲାଗିଥିଲେ ଭିଡ଼ିଓ କରିଦେବେ ଲାଇକ୍, ଆଉ ଚ୍ୟାନେଲ୍କେ ଯେନ୍ ନୂଆ କରି ଆସିଛ, ଚ୍ୟାନେଲ୍ କରିଦେବେ ସବସ୍କ୍ରାଇବ୍। ବାକି ଦେଖା ଆମେ ଫେର୍ ଗୋଟେ ମାନେ ଜବରଦସ୍ତ ବାଲା ବ୍ଲଗ୍ ସାଙ୍ଗେ। ମାନେ ଜୟ ମା ତାରିଣୀ, ଜୟ ମା ସମଲେଇ, ଟେକ୍ କେୟାର, ଟାଟା।